ଆଜ୍ଞା ନମସ୍କାର। ଆଜକାଲି ଦୁନିଆରେ ମନୁଷ୍ ଯାହାକେ ବଡ଼୍ ବୋଲି ଭାବୁଛେ, ସେଟା ହଉଛେ ପଏସା। ତ ସେ ପଏସାକେ ନେଇକରି ଆଜି ମୁଇଁ ଗୁଟେ କବିତା ନେଇକରି ଆସିଛେଁ। ତାହେଲେ ଯାଉଁ ଶୁନମା କବିତାଟା। ପଏସା, ପଏସା, ପଏସା। ପଏସା ଯଦି ଦୁନିଆର ସବୁ କିଛି ହେଇଥିତା, ସବୁ ମରତେ ଗରିବ୍ ଆର୍ ଏକଲା ଧନୀ ଖାଲି ଜିଇଁତା। ପଏସା ଲାଗି ତ ସବୁ ନାଟ୍, ହଁ, ପଏସା ଲାଗି ତ ସବୁ ନାଟ୍। ସଭେ ଭାବସନ୍ ଜିଇଁବାର୍ ଲାଗି ଏକଲା ଏ ଗୁଟେ ବାଟ୍। ହଁ ମାନୁଛେଁ ମୁଇଁ, ହଁ ମାନୁଛେଁ ମୁଇଁ, ପଏସା ଥିଲେ ମନୁଷ୍ ସବୁ କିଛି କରିପାରସି। ତାହା ବୋଲି କାଣା ବଡ଼୍କେ ମାନବୁ ବଡ଼୍ ଆରୁ ଛୋଟ୍କେ ଦେବୁ ଫାଶୀ? ସେ ଦିନେ ତୋର୍ କାମ୍କେ ଆଏବା ଯାହାକେ ମାନୁଛୁ ତୁଇ ଛୋଟ୍। ସେ ଦିନେ ତୋର୍ କାମ୍କେ ଆଏବା ଯାହାକେ ମାନୁଛୁ ତୁଇ ଛୋଟ୍। ଏନ୍ତା ସମୟରେ ତୋତେ ସାହା ହେବା ଯେନ୍ଟା କରି ନାଇଁ ପାରେ ତୋର୍ ପଏସାର୍ ନୋଟ୍। ପଏସା ପଏସା ବୋଲି ନାଇଁ ଖାଏବୁ ଜହ ଭାଉ। ହଁ, ପଏସା ପଏସା ବୋଲି ନାଇଁ ଖାଏବୁ ଜହ ଭାଉ। ମଲା ବେଲକେ ତାହାକେ ତ ତୁଇ ମୁଡ଼ ଆଡ଼େ ଧରି ନାଇଁ ଯାଉ।